ସଖା, ଆଜ୍ଞାକର ପଚାରିବାର ପ୍ରଶ୍ନ। ଅନେକ ପୁରାଣର ଗତି ଆର୍ ତା ତତ୍ତ୍ୱ କେହି ନ ଜାଣନ୍ତି। ମୟୂର ଚନ୍ଦ୍ରିକା ବ୍ରହ୍ମବୈବର୍ତ୍ତ ଜନ୍ମଖଣ୍ଡରେ ଗୁଟେ ପ୍ରକାର ଅଛେ। ରାମାୟଣ ଗ୍ରନ୍ଥରେ ଗୁଟେ ପ୍ରକାର ଅଛେ। ହଏ। ଭାଗବତରେ ଗୁଟେ ପ୍ରକାର ଅଛେ। ହଏ, ହଏ। କଳ୍ପ ରାମାୟଣରେ ଗୁଟେ ପ୍ରକାର ଅଛେ। ସତ୍ କଥା। ହଁ। ସବୁ। ହଁ। ନାଇଁ, ନାଇଁ, ଯେନ୍ଟା ହେବା ଗୁଟେ ହେବା। ହଏ ଗୋ, ତୁମେ ତ ହେଟା ଶୁନସ ଯେ କାଁ ବୋଲିକରି କହେସୁଁ ଆମ ଡୁଣ୍ଡୁଆ ମାନେ? ରାମଚନ୍ଦ୍ର ଭଗବାନ ବନକେ ଯାଇଥିଲେ ଯେ ମୟୂର ମୟୂରୀ ରତି କ୍ରୀଡ଼ା କରୁଥିଲେ। ବାସ୍। ଅଭିଶାପ ଦେଇଥିଲେ, ଆଜିର ଦିନୁ ଯଦି ରତି କ୍ରୀଡ଼ା କରବ, ମୂର୍ଦ୍ଧନା ଫାଟିକରି ମରବ। ମରବ ବୋଲି କହିଥିଲେ ରାମଚନ୍ଦ୍ର। ହେଟା ଛାଡ଼ି ଆସ। ଆର୍ ଗୁଟେ କଥା ଶୁନ। ତ ମୁରାସୁରକେ ମାରବାର ଲାଗି ଦେବତା ମାନେ ମରୁ ପର୍ବତରେ ଯଜ୍ଞ କରୁଥିଲେ। ହଁ, ହଁ। ଯେତେବେଳେ ଶୁକ୍ର ଗୁରୁ ମୁରାସୁରକେ କହିଦେଲେ, ମେରୁ ପର୍ବତକେ ଉଲଟେଇ ଦେମି ବୋଇଲେ। ହେନ୍ତା କେଁ? ମୁରାସୁର। ହଇ। ଯେ ସବୁ ଦେବତା ମାନେ କିଏ ପଶୁ ପକ୍ଷୀ ରୂପ ହେଲେ ଆର୍ ଇନ୍ଦ୍ର ମୟୂର ରୂପ ହେଲେ। ବେଶ, ବେଶ। ସେଥିର୍ ଲାଗି ଶିରେ ଧାରଣ କରୁଛନ୍। ଇଟା ହେଲା କି ନାଇଁ? ହଁ, ହଁ। ଇଟା ବି ନାଇଁ। ହେଟା ବି ନାଇଁ ହେଲା ପରେ ତାହାକୁ। ଇ କଥା ବି ନାଇଁ ହେଲା। ଆର୍ କାଣା ଜାନିଛ? ତ ଭାଗବତରୁ ଗୁଟେ କହେମା। ହଁ, ହଁ, ହଁ। ଭାଗବତରେ କାଁ ବୋଲି ଲେଖା ଅଛେ? କାଁ ବୋଲି ଲେଖା ଅଛେ? ଆଗୋ ଆଦି କଳ୍ପେ ମାଇଗୋ ପ୍ରଳୟ ହୋଇଲା ଶୁଣ ମୋର ନାରୀ ରତନ। ବେଶ, ବେଶ। ଆଗୋ ଆଦି କଳ୍ପେ ମାଇଗୋ ପ୍ରଳୟ ହୋଇଲା ଶୁଣ ମୋର ନାରୀ ରତନ। ହଇ, ହଇ। ସେ ପ୍ରଳୟରେ କେନ୍ତା ହେଲା? କେନ୍ତା ହେଲା ଗୋ ବାବୁ? ଆଗୋ ସୁଧର୍ମା ସଭାକେ ପ୍ରଳୟ ବହିଲା। ଆବର୍ତ୍ତକ ସଂବର୍ତ୍ତକ ତୃଣ ପୁଷ୍କର। କଳ୍ପ କଳ୍ପ ବର୍ଷ ପର୍ଯ୍ୟନ୍ତ ଯେତେବେଳେ ବର୍ଷା କଲେ, ସୁଧର୍ମା ସଭାକେ ଜଳ ଲାଗିଗଲା। ହଁ, ହଁ। ସଖା, ଶିବ ଡରି ପକାଲେ, ପ୍ରଳୟକେ ଆର୍ ମୁଇଁ ନେଇ ବଞ୍ଚେନ ବୋଇଲେ। ହେନ୍ତା କେଁ? ମହାବ୍ରହ୍ମେ ଗଲେ ଲୀନ ଗୋ ସଜନୀ, ମହାବ୍ରହ୍ମେ ଗଲେ ଲୀନ। ଶିବ ଡରିକରି ପ୍ରଳୟକେ ମହାବ୍ରହ୍ମେ ଲୀନ ହେଲେ। ହଁ, ହଁ। ହେଲେ ବ୍ରହ୍ମା, ମୁଇଁ କେନ୍ତା କରମି, ମୁଇଁ କେନ୍ ଆଡ଼େ ଯିମି? ଶିବ ତ ମହାବ୍ରହ୍ମେ ଲୀନ ହେଲେ ବୋଇଲେ, ଆର୍ ବ୍ରହ୍ମା କେନ୍ତା କଲେ? କେନ୍ତା କଲେ? ଆଗୋ ବ୍ରହ୍ମା ଡରି କରି ସେଇ ପ୍ରଳୟକେ ମାଇଗୋ ପଦ୍ମ ନାଡ଼ରେ ରହିଲେ। ହଁ, ହଁ। ଆଗୋ ପଦ୍ମ ନାଡ଼େ ବ୍ରହ୍ମାର ଗୁପତ ଭାବରେ। ହଁ, ହଁ। ଯାଇନ ସେ କି ଲୁଚିଲେ ଗୋ ସଜନୀ, ପଦ୍ମ ନାଡ଼ରେ ରହିଲେ। ବ୍ରହ୍ମା ପଦ୍ମ ନାଡ଼ରେ ରହିଲେ, ଶିବ ମହାବ୍ରହ୍ମେ ଲୀନ ହେଲେ। ବିଷ୍ଣୁ, ମୁଇଁ କେନ୍ତା କରମି? ପ୍ରଳୟ ତ ଦେବନାଶନ ବଟ ବୃକ୍ଷକେ ଲାଗିଗଲା। ଆର୍ ମୁଇଁ କେନ୍ତା କରମି ବୋଇଲେ। ହଁ, ହଁ। ଆର୍ ବିଷ୍ଣୁଙ୍କର ତାକର ଭଉଣୀ ଗୁଟେ ଥିଲା, ମୁଇଁ ଯଦି ପଲେଇ ଯିମି ପ୍ରଳୟକେ ଡରିକିରି, ମୋର ଭଉଣୀ କେନ୍ତା କରବା ବୋଇଲେ। ହଁ, ହଁ। ଆର୍ ତାକର ଭଉଣୀକେ କେନ୍ତା କଲେ? କେନ୍ତା କଲେ? ଆଗୋ ସେହି କାଳେ ମୋର କାନ୍ତା ଭଉଣୀକେ ମୁଇଁ ଗୋ ମୟୂର ପୁଚ୍ଛ ବନାଲି। ହଁ, ହଁ। ଆଗୋ ସେହି କାଳେ ମୋର କାନ୍ତା ଭଉଣୀକେ ଗୋ ମୟୂର ପୁଚ୍ଛ ବନାଲି। ବିଷ୍ଣୁଙ୍କର ଭଉଣୀର ନାଁ କାନ୍ତା। କାନ୍ତା। ତାହାକେ ମୟୂର ପୁଚ୍ଛ ନିର୍ମାଣ କରିଥିଲେ। ହଏ, ହଏ। ଆଗୋ ସେ ମୟୂର ପୁଚ୍ଛ ମୁଇଁ ଶିରେ ବାନ୍ଧି କରି। ହଏ, ହଏ। ମାଇ ଗୋ ସେ ମୟୂର ପୁଚ୍ଛ ଶିରେ ବାନ୍ଧି କରି ମୁଇଁ ଅନନ୍ତ ଶଯ୍ୟାକେ ଗଲି ନିରାକାର। ପ୍ରଳୟରୁ ରକ୍ଷା କର। ନିରାକାର କହେଲେ ତୁଇ ତ ପଲେଇ ଆଇଲୁ, ତୋର ଭଉଣୀ କାହିଁ ଗଲା କହ। ହଁ। ଭଗବାନ ବିଷ୍ଣୁ କହେଲେ, ମୋର ଭଉଣୀକେ ମୟୂର ପୁଚ୍ଛ ବନାଲି। ବାସ୍। ଆର୍ ଇଟା ଶିରେ ଧାରଣ କରି କରି ଆଇଛନ୍ ପ୍ରଭୁ। ହଁ। ହେ ପିତା, ମତେ ରକ୍ଷା କର ଏଇ ପ୍ରଳୟରୁ ବୋଇଲେ। ହଁ, ହଁ। ନିରାକାର ଭଗବାନ କାଁ ବୋଇଲେ? କାଁ ବୋଇଲେ? ଇ ମୟୂର ପୁଚ୍ଛ ମୋର ହସ୍ତେ ଥିବ, ଶୁଣ ରେ କଲା କହ୍ନାଇ। ହଁ, ହଁ। ଆରେ ଦ୍ୱାପର ଯୁଗରେ ତୁଇ କୃଷ୍ଣ ରୂପ ହେବୁ। ହଁ, ହଁ। ଇ ମୟୂର ପୁଚ୍ଛ ମୋର ଠାନେ ଥାଉ ବୋଇଲେ। ସେଥିର୍ ଲାଗି ଇ ମୟୂର ଚନ୍ଦ୍ରିକା ତାଙ୍କର ଭଉଣୀ। ଇ ମୟୂର ପୁଚ୍ଛ ମୋର ହସ୍ତେ ଥିବ, ଶୁଣ ରେ କଲା କହ୍ନାଇ। ଆରେ ଦ୍ୱାପର ଯୁଗରେ ତୁଇ କୃଷ୍ଣ ରୂପ ହେବୁ। ଆରେ ଶୁଭ ବେଳା ଜାଣି କରି ଏ ଚନ୍ଦ୍ରିକା ପଠାଇ ଦେବି ରେ ମୁହିଁ। ଆଗୋ ଶୁଭ ବେଳା ଜାଣି ସେଇ ନିରାକାର ଗୋ ମୟୂର ପୁଚ୍ଛ ପଠାଲେ। ଆଗୋ ତେଣୁ କରି କୃଷ୍ଣ ଆରେ ନିଜର ଭଉଣୀକୁ ଆରେ ଏହି ମୁଣ୍ଡରେ ବହିଲେ ଗୋ ସଜନୀ ଭାଗବତ ଗ୍ରନ୍ଥ ବୋଲେ। ହଁ ଗୋ। କାଁ ହେଲା ଗୋ ବାବୁ? ଆରଣ୍ୟ କାଣ୍ଡର କଥା, ଚକୁଆ ଚକିର ବିଷୟ। ମଜୁର ମଜୁରୀକେ ରାମଚନ୍ଦ୍ର ଅଭିଶାପ ଦେଇଥିଲେ। ଦେଇଥିଲେ। ସେଟା ନାଇଁ ବୋଇଲ ଏଟା। ବାଲ୍ମୀକି ରାମାୟଣ ଆରଣ୍ୟ କାଣ୍ଡ। ହଏ, ହଏ। ହେଲେ ବ୍ରହ୍ମବୈବର୍ତ୍ତ ପ୍ରକୃତି ଖଣ୍ଡର କଥା, ମୁରାସୁରର କଥା, ଇନ୍ଦ୍ରର କଥା, ସେଟା ବି ନି ବୋଇଲ। ଇ କଥା ଭାଗବତ ଗ୍ରନ୍ଥର କଥା। ଇଟା ବି ଯଦି ନି ହେଲା, ଆର୍ ଗୁଟେ ଦେମି। ଇଟା ବି ତ ନାଇଁ ହେଲା କହୁଛ ପରା। ନାଇଁ ହେଲା। ଇଟା ବି ନାଇଁ ହେଲା। ନାଇଁ ହେଲା। ଇଟା ହେଲା ବି ଆର୍ ମାନେ ନାଇଁ ହେଲା ବୋଲଛ। ର ତ। ଶୁଣ ତ। ହଏ ଗୋ। ଇ ଭଗବାନ ଗୁଟେ ଗିଜର ପଙ୍ଖଟେ ଖୁଚବାର ଲୋକ ନୁହେଁ ଗୋ। କେନ୍ତା? ମୟୂରର ଗିଜର ପଙ୍ଖ ଖୁଚବାର ଲୋକ ନୁହେଁ। ହେଲେ କାଁ ହେଲା, ସେ ପକ୍ଷୀକେ ଧାରଣ କଲେ? କେନ୍ତା ହେଇଥିଲା ଜାନିଛ କାଁ? ଆଗୋ ମୋର ଧନ। କହ, କହ ଗୋ ବାବୁ। ଆଜ୍ଞା ପତରେଇଛନ୍, ଯେନ୍ଟା ତାକର ଇଚ୍ଛା ସେଟା ଶୁଣ। ତିନ୍ ପ୍ରକାର କହିଦେ ସାନି। ହଁ, ହଁ। କିନ୍ତୁ ତାଙ୍କର ଭଉଣୀକେ ମୟୂର ପୁଚ୍ଛ ନିର୍ମାଣ କରିକରି ସଦା ସର୍ବଦା ଶିରେ ଧାରଣ କରିଛନ୍। ହଏ, ହଏ। ଆର୍ ଗୁଟେ କଥା କେନ୍ତା ହେଇଛେ? କାଣା ହେଇଛେ? ଆଗୋ ଶିବ ପ୍ରଭୁ 100 ବର୍ଷ, ସୁରପତି 100 ବର୍ଷ, ଆର୍ ତପସ୍ୟା କଲେ ଗୋ, ତପସ୍ୟା କଲେ। ଆର୍ କୈଳାସପୁରକେ ଶିବ ଗୋ ନାଇଁ ଆସିଲେ। କୈଳାସପୁରକେ ଶିବ ଗୋ ନାଇଁ ଆସିଲେ। ଆଗୋ ମାଇ। କହ ଗୋ ବାବୁ। ଯେତେବେଳେ ଶିବ ତପସ୍ୟାରେ ଅଛନ୍, କୈଳାସକେ ନି ଫିରଲେ। ହଁ, ହଁ। ହେଲେ ପାର୍ବତୀକେ ଅନଙ୍ଗ ବେଦନା କରିଦେଲା। କେନ୍ତା କେ? ଯେ ମୁଇଁ ତ ଶିବ ଶିବ ବୋଲିକେ 100 ବର୍ଷ ବିତିଗଲା ତପସ୍ୟା କଲେ, ଆର୍ ମୋର୍ ଠାନକେ ଶିବ କେଭେ ବି ନି ଆସଲେ। କେଭେ ବି ନି ଆସଲେ। ଇ ଯୌବନଟା ଧରିକିରି ମୁଇଁ କାଏଁ ଲାଭ କରବି ବୋଇଲେ। ହଏ, ହଏ। ଆରେ କେନ୍ତା କଲେ? କେନ୍ତା କଲେ? ଆଗୋ କନ୍ଦର୍ପ ଦେବତା ଡାକି, କନ୍ଦର୍ପ ଦେବତା ଡାକି ଗୋ କହିଦେଲେ ଗୋ ଧନ। କାର୍ତ୍ତିକେଶ୍ୱରକୁ ପଞ୍ଚଶର ମାରିବ ପୁଣ। କାର୍ତ୍ତିକେଶ୍ୱରକେ ପଞ୍ଚଶର ମାରିବ ପୁଣ। କନ୍ଦର୍ପକେ ଡାକିକରି ପାର୍ବତୀ କହେଲେ, ତୁଇ ଯା, କାର୍ତ୍ତିକେଶ୍ୱରକେ ପଞ୍ଚଶର ମାରିଦେବୁ। ହଁ, ହଁ। କନ୍ଦର୍ପ କାର୍ତ୍ତିକକେ ପଞ୍ଚବାଣ ମାରିଦେଲା। ହଏ ଗୋ ବାବୁ। କାର୍ତ୍ତିକର ମନ ବି ବିଚଳିତ ହେଇଗଲା। ବିଚଳିତ ହେଇଗଲା। ହେଲା, ପାର୍ବତୀକେ ଅନଙ୍ଗ ବେଦନା ଘାରିଛେ, ପଞ୍ଚଶର ମାରିଛେ ଅନଙ୍ଗ ଦେବତା କାର୍ତ୍ତିକେଶ୍ୱରକେ। ହଁ, ହଁ। ଆରେ ମାତା ପୁତ୍ରଙ୍କର ଏକା ହେଲା ମିଲନ ଗୋ, ହେଲା ମିଲନ। ରବ ତାକର ବଳିଲା ମନ। ରତି କ୍ରୀଡ଼ା କରିବାକେ ଗୋ ବଳି ଗଲା ମନ। ସଖା, ପାର୍ବତୀ ତାଙ୍କର ପୁତ୍ର କାର୍ତ୍ତିକେଶ୍ୱରଙ୍କର ଦୁଇ ଜଣଙ୍କର ମିଳନ ହେଇଗଲା। ଯେ ଇ ଦୁଇ ଜଣ ରତି କ୍ରୀଡ଼ା କରବା ଲାଗି ମା ପୁଅ ଦୁଇ ଜଣ ଇମାନେ ଦିଗ ଭ୍ରମଣ କରୁଛନ୍। ଯେ ଯେକୌଣସି ବନକେ ଗଲେ ଗୋଟେ ପଶୁଟେ କିମ୍ବା ଗୋଟେ ପକ୍ଷୀଟେ କିମ୍ବା ଚାଟିଟେ, ଯେକୌଣସି ଜୀବଟେ ଭେଟୁଛନ୍। ହଁ, ହଁ। ଇମାନେ ନିଗମ ସ୍ଥାନ ନେଇ ହେଲେ ରତି କ୍ରୀଡ଼ା ନେଇ କରିପାରନ୍। ନେଇ କରିପାରନ୍। ସଖା, ପାର୍ବତୀ ଦେବୀ କେନ୍ଠାନକେ ନେଲେ ନିଜର ପୁତ୍ରକେ? ଆଗୋ ଏକାମ୍ବର ବନେ ମାଇ ଗୋ। ପାର୍ବତୀ କାର୍ତ୍ତିକକେ ଦେଲେ। ଆଗୋ ଦେବତାମାନେ ଗୋ ମାଇ, ଆରେ କଥା ଜାଣିଲେ। ଇ କଥା ଦେବତାମାନେ ଜାଣି ପାରିଲେ। ଜାଣି ପାରିଲେ। ଯେ ଏକାମ୍ବର ବନେ କୌଣସି ଜୀବଜନ୍ତୁ ନାହିଁ। ସେ ବନକେ ଯେତେବେଲେ ନିଜର ପୁତ୍ରକେ ଧରିକରି ପାର୍ବତୀ ଆସିଛନ୍ ରତି କ୍ରୀଡ଼ା କରବାର ଲାଗି, ହଁ ଗୋ ବାବୁ। ଇ ଦୁନିଆ ଚଲବା କା ମା ପୁଅ ରତି କ୍ରୀଡ଼ା ହେଲେ? ଆମେ ବୈକୁଣ୍ଠକେ ବିଷ୍ଣୁଙ୍କର ପାସକେ ଯାଉଁ ବୋଇଲେ। ହଁ, ହଁ। ଧନ। ହଁ ଗୋ ବାବୁ। ଆଗୋ ବୈକୁଣ୍ଠକୁ ଚଳିଗଲେ ସ୍ୱର୍ଗର ଦେବଗଣ। ନାରାୟଣଙ୍କର ପାଶେ ଗଲେ ବୈକୁଣ୍ଠ ଭୁବନ। ସଖା, ବୈକୁଣ୍ଠକେ ଗଲେ ଦେବତାମାନେ। ହଁ, ହଁ। ଆର୍ ନାରାୟଣ ଭଗବାନକେ କହୁଛନ୍, ପ୍ରଭୁ, ପାର୍ବତୀ ତାଙ୍କର ପୁତ୍ରକେ ରତି କ୍ରୀଡ଼ା କରବା ଲାଗି ନିଗମ ସ୍ଥାନ ଯେନ୍ଟା କି ଏକାମ୍ବର ବନକେ ଆସିଛନ୍। ଆର୍ ମା ପୁଅର ରତି କ୍ରୀଡ଼ା ଯଦି ଦୁନିଆରେ ହେବା, ଦୁନିଆ ଚଲବା କା? ନାଇଁ ଚଲେ। ଇ କବଳରୁ ଯଦି ତୁମେ ଯଦି ରକ୍ଷା ନାଇଁ କରବ, ଇ ସଂସାରଟା ଭାସି ଯିବା ବୋଲି। ହଉ, ହଉ। ଇ ସମୟରେ ବିଷ୍ଣୁ କେନ୍ତା କଲେ? କେନ୍ତା କଲେ ଗୋ ବାବୁ? ଆଗୋ ମୟୂର ରୂପ ଧରିଲେ ପ୍ରଭୁ ନାରାୟଣ। ଆଗୋ ପାର୍ବତୀ କାର୍ତ୍ତିକର ପାଶେ ଉଭା ହେଲେ ପୁଣା। ଆଗୋ ମାତା ପୁତ୍ର ଆଗେ ଉଭା ହେଲେ ନାରାୟଣ। ଭଗବାନ ମୟୂର ରୂପରେ ଆସିକରି କାର୍ତ୍ତିକ ଆର୍ ପାର୍ବତୀଙ୍କର ଆଗେ ଉଭା ହେଇଦେଲେ। ହଁ, ହଁ। ହେଲେ ଦେଖିଦେଲେ ତାଙ୍କର ରତି କ୍ରୀଡ଼ା ଭାଙ୍ଗିଗଲା। ପାର୍ବତୀ ଅଭିଶାପ ଦେଇଦେଲେ ନାରାୟଣ ଭଗବାନକେ। ହେ ବିଷ୍ଣୁ, ମୋର୍ ରତି କ୍ରୀଡ଼ାକେ ଆଜି ଭାଙ୍ଗବାକେ ତୁମେ ମୟୂର ରୂପ ଧାରଣ କଲ, ମୁଇଁ ତୁମକେ ଅଭିଶାପ ଦଉଛେଁ ବୋଇଲେ। ଆଚ୍ଛା। ଆର୍ ମୟୂର ରୂପ ହୋଇଛ ଆହେ ନାରାୟଣ। ସଖା, ତୁମେ ମୟୂର ରୂପ ହେଇଛ, ତମକେ ଅଭିଶାପ ଦଉଛେଁ ବୋଇଲେ। ଆରେ ଆଜି ଦିନୁ କାର୍ତ୍ତିକର ହୋଇବ ବାହନ। ହେଇକରି ଥା ବୋଇଲେ। ହଁ। କୃଷ୍ଣ ଭଗବାନ, ବିଷ୍ଣୁ ଭଗବାନ ମୁଡ଼ିଆ ମାରୁଛନ୍ ଆଦି ମାତା ପାର୍ବତୀକେ। ବାସ୍। ମା, ଦେବତା ମାନଙ୍କର ଲାଗି ମୁଇଁ ମୟୂର ରୂପ ଧାରଣ କରି ମତେ ଅଭିଶାପ ଦେଇଦେଲ। ହଁ। ତୁମର ପୁତ୍ରର ବାହନ ହେମି। ବାସ୍। ମୁଇଁ ଯଦି ସବୁଦିନେ ମୟୂର ହେଇଥିମି, ବାସ୍। ଆର୍ ମୁଇଁ ଚଲମି କାଁ? ଆଚ୍ଛା। ପାର୍ବତୀ ଦେବୀ କାଁ ବୋଲିକରି କହୁଛନ୍? କାଁ ବୋଇଲେ? ଆରେ ଇ ଚନ୍ଦ୍ରିକାରେ ତୁମର ରାଧାର ନାମ ହେବ। ଆର୍ ଦ୍ୱାପର ଯୁଗରେ କୃଷ୍ଣ ରୂପ ଯେ ହୋଇବ। ଇ ଚନ୍ଦ୍ରିକାରେ ରାଧା ନାଁ ଲେଖା ହେବା। ହଁ। ତୁମେ ମୟୂର ରୂପ ହେଇଛ, ହଁ। କିନ୍ତୁ ଚନ୍ଦ୍ରିକାରେ ରାଧା ନାଁକେ ଲେଖା ହେଇଦେବା। ଆଚ୍ଛା। ତୁମର ସାଥିରେ ଯେତେବେଲେ ଯୁଗେ ଯୁଗେ ରାଧା କୃଷ୍ଣ କିମ୍ବା ଲକ୍ଷ୍ମୀ ନୃସିଂହ କି ରାମ ସୀତା ଯେତେବେଲେ ଯୁଗେ ଯୁଗେ ତୁମେ ଅଛ, ହଁ। ତେଣୁ କରି ଇ ମୟୂର ପୁଚ୍ଛରେ ସଦା ସର୍ବଦା ରାଧା ଚନ୍ଦ୍ରିକା ହେଇକରି ଥିବା ବୋଇଲେ। ଆଗୋ ତେଣୁ କରି ଏ ଚନ୍ଦ୍ରିକା ମୁଁ ଶିରରେ ବାନ୍ଧିଛି। ସଖା, ଇଟା କଳ୍ପ ରାମାୟଣର କଥା ଇ ଚାଣ୍ଡାଲ ଲେଖିଛି। ମଜୁର ପଙ୍କର ଏନ୍ତା ଏନ୍ତା ଆନ୍ସର ମାନେ ଅଛେ। ଆଜ୍ଞା, ଯେନ୍ଟା ବୁଝବେ ବୁଝବେ।